ଭିଡିଓ ଷ୍ଟାର୍ଟ କରବାର ଆଗଲେ ମୁଇଁ ଆପଣମାନେ ଗୁଟେ କଥା କହିଦେବାକେ ଚାହୁଁଛେ, ଯେନ୍ ମାନେ ବି ଇହାଦେ ପତେ ଲୋନ୍ ନାଇଁ ନେବାର ଆର ଏମର୍ଜେନ୍ସି ସମୟରେ ଆପଣକେ ଲୋନ୍ ଦରକାର ପଡୁଛେ ବେଲେ ଡିସ୍କ୍ରିପସନରେ ଭିଡିଓର ଲିଙ୍କ୍ ଦେଇ ଦେଇଛେଁ ଆଉ ସେ ଲୋନ୍ ଆପ୍‌ର ଲିଙ୍କ୍ ଦେଇ ଦେଇଛେଁ। କେନ୍ତା କରି ଆପଣ ଲୋନ୍ ନେଇ ପାରବେ ସେଟା ଆପଣମାନେ ପହେଲା ଦେଖି ନଉନ୍। ଜୁହାର। କିଛି ଦିନ ତଲେ ମୁଇଁ ଗୁଟେ ବେଷ୍ଟ ଲୋନ୍ ଆପ୍ ବିଷୟରେ ଭିଡିଓ ବନେଇଥିଲି, ଆଉ ସେ ଲୋନ୍ ଆପ୍‌ର ନାଁ ହଉଛେ ବ୍ରାଞ୍ଚ। ତ ଇହାଦେ ବି ସେ ଲୋନ୍ ଆପ୍‌ଟା ଲୋକମାନକେ ଲୋନ୍ ଦେଉଛେ, ଯେନ୍ଟା କି 500ରୁ ଆରମ୍ଭ କରି କରି 50,000 ଟଙ୍କା ପ୍ରତି। ତ ବେସିକାଲି ଯେନ୍ଟା କି ଇଟା 500ରୁ ଆରମ୍ଭ କରି କରି 2000, 3000, 8000, 2500 ଏନ୍ତି ଲୋନ୍ ଦଉଛେ। ତ ଯେନ୍ ମାନକେ ଏମର୍ଜେନ୍ସି ଅଛେ କି ଯେତେବେଲେ ସେମାନଙ୍କର ବହୁତ ପ୍ରୋବ୍ଲେମ୍ ହେଇଯାଇଛେ ଆଉ ଲୋନ୍ ଦରକାର ପଡୁଛେ, ସେତେବେଲେ ନିଅ ବୋଲିକରି ମୁଇଁ ସେମାନକେ ସଜେଷ୍ଟ ବି କରିଥିଲି। ତ ଇ ଲୋନ୍ ଆପ୍‌କେ ନେଇ କରି ବହୁତ ଲୋକର ମନରେ ଦ୍ୱନ୍ଦ୍ୱ ଅଛେ, ବହୁତ ଲୋକ ଯେନ୍ଟା କି କନଫ୍ୟୁଜ୍ ଅଛନ୍ ଯେ ଇ ଲୋନ୍ ଆପ୍‌ରେ ଯଦି ଆମେ ଲୋନ୍ ନେଲେ ଆମର କେନ୍ଟା ପ୍ରୋବ୍ଲେମ୍ ହେଇଯିବା କେଁ, ବହୁତ କିଛି ଅସୁବିଧା ହେବା କେଁ, ଆମର ଡାଟା ଲିକ୍ ହେଇଯିବା କେଁ। ତ ସେ ସବୁକେ ନେଇ କରି ଆଜର ଭିଡିଓରେ ମୁଇଁ ଆପଣମାନଙ୍କର ସବୁ କନଫ୍ୟୁଜ୍ ଦୂର କରବାର ଲାଗି ଇ ଭିଡିଓଟା ବନେଇଛେଁ। ଆଉ ପିନ୍ ସେଟ୍ କରବା କାଜେ କହୁଛେ, ଆଉ ଇଟା କେନ୍ତା କରି ଲୋନ୍ ରିପେମେଣ୍ଟ କରମୁ, ପଇସା କେନ୍ତା କରି ଫିରାମୁ, ସେଟାକେ ନେଇ କରି ବି ଆପଣମାନଙ୍କର ଯେନ୍ଟା କି ମନରେ ଗୁଟେ ଆଶଙ୍କା ରହୁଛେ, ତ ସେ ସବୁକେ ମୁଇଁ ଆଜର ଭିଡିଓରେ କହେବି। ତ ଫ୍ରେଣ୍ଡସ୍, ଆପଣମାନେ ଜାଣିଥିବେ ଯେ ଇ ଲୋନ୍ ଆପ୍‌ରେ ମୁଇଁ ଭିଡିଓ ବନେଇଥିଲି ଆର୍ ବହୁତ ଲୋକ ଲୋନ୍ ବି ନେଇଛନ୍, କାହାକେ 2500, କାହାକେ 3000, କାହାକେ 500 ଟଙ୍କା ଲୋନ୍ ଦଉଛେ। ତ ଆପଣମାନେ ଭାବନ୍ ଯେ ଯେତେବେଲେ ଆପଣଙ୍କର ଏମର୍ଜେନ୍ସି ଥିସି, ଯେନ୍ତା କି କିଛି ହସ୍ପିଟାଲ ହେଇଗଲା କି କିଛି ଗୁଟେ ଇମ୍ପୋର୍ଟାଣ୍ଟ କାମ ହେଇଗଲା, ସେତେବେଲେ ଆପଣ ଅଲଗା ଲୋକକେ ଯାଇକରି ପଇସା 200, 500, 300 ବୋଲିକରି ବି, 1000, 3000 ଟଙ୍କା ଦିଅ ବୋଲିକରି ବି ଆପଣ ମାଗସନ୍, ତ ଆପଣକେ ଦେଇଥିସନ୍ କେ? ଆପଣଙ୍କର ସାଙ୍ଗସାଥି ବି ଦେବା କାଜେ କେତେ ଯେନ୍ଟା କି କିନ୍ଦ୍ରେ ଦେସନ୍ କି ଏଟା ନିଏ, ସେଟା ନିଏ, ଏନ୍ତି କହିଥିସନ୍। ତ ଇ ଲୋନ୍ ଆପ୍‌ରେ ଆପଣକେ ସେ ସମୟରେ ସେ ଲୋନ୍‌ଟା ଦେଇଥିସି। ତ ବହୁତ ଲୋକ ଇ ଲୋନ୍ ଆପ୍‌କେ ନେଇ କରି କହୁଛନ୍ ଯେ ଇ ଲୋନ୍ ଆପ୍‌ରେ ଯଦି ଆମେ ଲୋନ୍ ନେମୁ ବେଲେ କେନ୍ତା କରି ସୁଝମୁ? ତ ଇ ଲୋନ୍ ଆପ୍‌ରେ ଯେତେବେଲେ ଆପଣ ଲୋନ୍ ନେବେ, ତ ଲୋନ୍ ନେଲା ପରେ ଆପଣକେ ସେ ଯେତେ ଟଙ୍କା ନେଇଥିବେ, ତ ସେ ଲୋନ୍ ରିପେମେଣ୍ଟ କରବା କାଜେ ତଲେ ଗୁଟେ ଆପଣଙ୍କର ସେ ଅପସନ୍ ଦେଖାବା। ତ ସେ ଅପସନ୍‌ନେ କ୍ଲିକ୍ କଲା ପରେ ସେଟା ଆପଣ ଫୋନପେ କି ଗୁଗୁଲ ପେ କି ଯେନ୍ଟା କି ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ନମ୍ବର ଦେଇକରି ସେ ଆକାଉଣ୍ଟରୁ ସେଟାକେ ପଇସା କାଟିଦେଲା ପରେ ଆପଣଙ୍କର ପଇସା କଟିଯିବା। ତାର ଭିଡିଓ ମୁଇଁ ଯେନ୍ଟା କି ଇ ମାସ ସରଲେ ଭିଡିଓ ବନେଇଦେବି ଯେ ଆପଣମାନେ ଦେଖିପାରବେ। ଇ ମାସ ସରିଗଲା ପରେ ଆପଣମାନେ ସେଟା କେନ୍ତା କରି କରବେ ସେଟା ଜାନିପାରବେ। ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି କରି ରଖିଥାଉନ୍। ତ ତାରପରେ ଯେ ଇତିରେ ଯଦି ଇହାଦେ ଗୁଟେ ପିନ୍ ସେଟ୍ କରବାକେ କହୁଛେ, ତ ଇ ପିନ୍ ସେଟ୍ କରିଦେଲେ କାଣା ହେବା? ତ ଆପଣମାନଙ୍କର ଫୋନପେ, ଗୁଗୁଲ ପେ, ପେଟିଏମ୍‌ରେ ଯେନ୍ ଏମ୍‌ପିନ୍ ସେଟ୍, ପିନ୍ ସେଟ୍ କରବାକେ ଦେଇଥିସି, ତ ଆପଣ ଦେଖନ୍ 1 2 3 4 ପାରେ ପିନ୍ ସେଟ୍ କରିଦେଲେ, ଫେର୍ ଥରେ ପିନ୍ ମାଗୁଛେ 1 2 3 4, ତ କନଫର୍ମ ହେଇଗଲା ଦୁଇଟା ପିନ୍। ତ ଇ ପିନ୍ କାଣା କାମ ଏ? କି ଇ ପିନ୍‌ର କାମ ହଉଛେ ଯେ ଆପଣଙ୍କର ଯେନ୍ ବ୍ରାଞ୍ଚ ଆପ୍ ଅଛେ ସେଟାକେ ସିକ୍ୟୁର ରଖବା, ଯେନ୍ଟା କି ସୁରକ୍ଷାରେ ରଖବା। ଆପଣଙ୍କର କିଛି ଡାଟା କେହିନି ବି ନାଇଁ ଜାନି ପାରବେ, କେନେ ବି ଇ ଆପ୍‌କେ ଓପନ୍ କରି କରି ନାଇଁ ଦେଖି ପାରବା ଯେ ଆପଣ ଲୋନ୍ ନେଇଛନ୍ କି କାଣା କରିଛନ୍ କି କେ କରିଛନ୍, ସେ ସବୁ କେନ୍ କାହାକୁ ମୋବାଇଲ ଦଉଛନ୍ ବୋଇଲେ ସେ ୟୁଜ୍ ନାଇଁ କରିପାରେ କି ଅଲଗା ଲୋକ ବି ଆପଣଙ୍କର ମୋବାଇଲକେ ଯଦି ହ୍ୟାକ୍ କରୁଛେ ବୋଇଲେ ସେଟା ଦେଖି ନାଇଁ ପାରେ, ଆପଣ ଯଦି ଏମ୍‌ପିନ୍ ସେଟ୍ କରିଥିବେ। ଇଥିର୍ ଲାଗି ଇ ବ୍ରାଞ୍ଚ ଆପ୍‌ଟା ଦେଇଛେ। ଆଉ ବହୁତ ଲୋକ ଯେନ୍ଟା କି କନଫ୍ୟୁଜ୍ ଅଛନ୍ ଯେ ଇଟା ଗୁଟେ ହଉଛେ ପ୍ରାଇଭେଟ୍ ଲୋନ୍ ଆପ୍ ହେ, ଅଲଗା ଦେଶର ହେ, କେନ୍ତିର୍ ହେ। ତ ମୁଇଁ କହିଦେବାକେ ଚାହୁଁଛେ ଯେ ଇ ଲୋନ୍ ଆପ୍‌ଟା ହଉଛେ ଆମର ମହାରାଷ୍ଟ୍ର, ଇଣ୍ଡିଆ ମହାରାଷ୍ଟ୍ରରେ ତ ଅଛେ, ବ୍ରାଞ୍ଚ ଅଛେ, ଆଉ ଲୋନ୍ ଦଉଛେ। ଆପଣମାନେ ଦେଖିପାରୁଥିବେ ଯେନ୍ଟା କି ଏଥିରେ ଲେଖା ହେଇଛେ ଯେ କେନ୍ ଠାନୁ ଇ ଲୋନ୍ ଆପ୍‌ଟା ଆସିଛେ। ଆଉ ଇ ଲୋନ୍ ଆପ୍‌ଟା RBIରେ ରେଜିଷ୍ଟର ଅଛେ। ତ ଆପଣମାନେ ଦେଖିପାରୁଥିବେ RBIରେ ରେଜିଷ୍ଟର ଅଛେ। ତ ରିଜର୍ଭ ବ୍ୟାଙ୍କ ଅଫ୍ ଇଣ୍ଡିଆ ଦ୍ୱାରା ଯେନ୍ଟା କି ଇଟାକେ ସପୋର୍ଟ କରାଯାଇଛେ, ଏଥିରେ ରେଜିଷ୍ଟର କରି କରି ଇ ଲୋନ୍ ଆପ୍‌ଟା ଆସିଛେ। ତ ଆପଣଙ୍କର କିଛି କନଫ୍ୟୁଜ୍ ହେବାର ନାଇଁ ନା, ଏଥିରେ ଆପଣ ଲୋନ୍ ନେଇ ପାରବେ। ତ ଆପଣମାନେ ଲୋନ୍ ଯଦି ନେବାକେ ଚାହୁଁଛନ୍, ଲୋନ୍ ନିଅନ୍। ଆଉ ସୁଝୁବା ଲୋକ ତ କେତେ ଲୋକ ସୁଝି ବି ଦଉଛନ୍ ନା, ଜାନଲା ଲୋକମାନେ ଯେନ୍ଟା କି ଯି କରି ଟ୍ରାଏଲ୍ ମାରୁଛନ୍ କି ନା ସତେ କେତେ ଲୋନ୍ ଦଉଛେ, କାଣା କରୁଛେ, ବହୁତ ଲୋକ ଲୋନ୍ ସୁଝି ଦେଲେ ନା ଯେନ୍ଟା କି। ତ ହେନ୍ତି ବି ହଉଛେ। ତ ଆପଣ ନେବାକେ ଚାହୁଁଥିଲେ ଯଦି 3000, 2000, 5000 ତ ନେଇ ପାରବେ। ଆର୍ ଗୁଟେ ସବକର୍ନୁ ବଡ଼ କଥା କାଣା ଆପଣମାନେ ଜାଣିଛନ୍? ଇ ଲୋନ୍ ଆପ୍‌ରେ ଯେତେବେଲେ ଆପଣ ଲୋନ୍ ନଉଛନ୍, ମନେକର ଇଥର ନେଲ 2500 ଟଙ୍କା ନେଲ, ଆପଣକେ ସେଟାକେ ଯଦି ମାସକେ ମାସ ଆପଣ ବଢ଼ିଆ କରି ସୁଝି ଦଉଛନ୍ ବେଲେ ଆପଣଙ୍କର କ୍ରେଡିଟ୍ ସ୍କୋର ବଢ଼ବା। ଯେତେବେଲେ ଆପଣ ଅଲଗା ବ୍ୟାଙ୍କକେ ଲୋନ୍ ନେବାକେ ଯିବେ, ତ ଆପଣଙ୍କୁ ବହୁତ ଲୋନ୍ ମିଲବା। କି ଇ ଆପ୍‌ରେ ବି ଇ ମାସେ ଯଦି ଆପଣ 2500 ନେଇଛନ୍ ଆର୍ ଆସବା ମାସେ 2500 ସୁଝି ଦଉଛନ୍, ତ ଆପଣକେ ଆସବା ମାସେ ଯେନ୍ଟା କି 5000 ବି ମିଲିପାରେ, 3000 ବି ମିଲିପାରେ, 8000 ବି ମିଲିପାରେ, ଏନ୍ତି ଥିସି। ତ ଏଥିରେ ଖାଲି ଆପଣଙ୍କର ପାନ୍ କାର୍ଡ଼ ନମ୍ବର, ଆଧାର କାର୍ଡ଼ ନମ୍ବର ଦିଆଯିବା, ଆଉ କିଛି ନାଇଁ। ଇ ଲୋନ୍ ଆପ୍‌ରେ ଆପଣଙ୍କର ଇ କାମଟା ପୁରାପୁରି ହେଇଯିବା। ତ ଏଇଟା ହଉଛି ଯେନ୍ଟା କି ଗୁଟେ ବହୁତ ବଢ଼ିଆ କ୍ରେଡିଟ୍ ସ୍କୋର ବଢ଼ାବାର କାଜେ ବି ଗୁଟେ ବହୁତ ବଢ଼ିଆ ଆପ୍ ହେ। ଆଉ ଯେନ୍ ମାନେ ଲୋନ୍ ନି କରି ଭାବୁଛ ଯେ ପଇସା ନାଇଁ ସୁଝି ପାରୁଁ, ପଇସା ନାଇଁ ଦଉଁ ନା, ଖେଇ ଦଉଁ ବୋଲିକରି ଭାବୁଛ, ତ ଏନ୍ତି ହେଇ ନି ପାରେ। ଯେନ୍ ମାନଙ୍କର ଏମର୍ଜେନ୍ସି ଅଛେ, ଯେନ୍ ମାନକେ ବହୁତ ଦରକାର ଅଛେ, ସେମାନେ ହିଁ ନିଅ। ନେଇ ହେଲେ, ଯଦି ଆପଣ ଲୋନ୍ ନି କରି ପଇସା ନେଇ ସୁଝବେ ବେଲେ ଇଣ୍ଟରେଷ୍ଟ ରେଟ୍ ଯେନ୍ 2%ରୁ ଅଛେ, ସେଟା 30% ପତେ ଯିବା ଭାଇମାନେ। ମନେ ରଖ, 30% ପତେ। ତାରପରେ ମତେ ନି କହେବ ଯେ ତମେ ଲୋନ୍ ଆପ୍ ଗୁଟେ ବତାଲ ହୋ, ତାରପରେ ତମରଟା 30% ଗଲା। ମାସକେ ମାସ ଲୋନ୍ ନେଇ ସୁଝିଲେ ପ୍ରାଇଭେଟ୍ ବାଲେ ଆଏସନ୍, ତାରୁ ଘରର ବାଡ଼ ଦୁଆର ନେ ଜଗି ଦେଇଥିସନ୍, ଜାନସ କି ନାଇଁ? ତ ସେନ୍ତି ଯେତେବେଲେ ସେ ଗ୍ରୁପ୍ ବାଲି ମାନେ ନେଇ ଦିବେ, ସେତେବେଲ୍ ପତେ ନେଇ ଯାହାନ୍। ତମର ଘରେ ଯେ ବି କିଛି ଘଟଣା ଘଟିଥୋ କି କାଣା ହେଇଥୋ, ସେମାନେ ନାଇଁ ଉସ୍କନ୍, ନାଇଁ ଉଠନ୍, ସେ ନେଇ ଦେବା ପତେ। ସେନ୍ତି ଇ ବି ଯେନ୍ଟା କି ତମେ ଲୋନ୍ ନି କରି ନେଇ ସୁଝବା ପତେ, ଯେନ୍ଟା କି ତମକେ ବାର ବାର ଯେନ୍ଟା କି ଫୋନ୍ କରବେ, ତାରପରେ ଲୋନ୍ ଦିଅ, ଲୋନ୍ ଦିଅ କହେବେ, ଲୋନ୍ର ପଇସା ଫିରା ହୋ ବୋଲବେ। ଯଦି ନେଇ ଫିରେ ପାରୁଛ ବେଲେ ତମର ଇଣ୍ଟରେଷ୍ଟ ରେଟ୍ ଯେନ୍ଟା 2%ରୁ ସେଟା ଯେନ୍ଟା କି 2ରୁ 3%, 5%, 10%, 12% ଏନ୍ତି ଦେବାକେ ପଡ଼ବା। ଆଉ ଇ ଲୋନ୍ଟା ସୁଝବାରଟା ବହୁତ ସିମ୍ପଲ୍ ହେ। ଆପଣ 1 ମାସେ ବି ସୁଝି ପାରବେ, 32 ଦିନେ ସୁଝି ପାରବେ, 62 ଦିନେ ସୁଝି ପାରବେ। ଆଉ ଅଧିକ ଯଦି ବହୁତ ଆପଣକେ ଲୋନ୍ ମିଲୁଛେ 30,000, 50,000 ବେଲେ ଆପଣକେ 6 ମାସ ବି ଟାଇମ୍ ଦିଆଯାଉଛେ। ତ ଆପଣମାନେ ଜାନିପାରୁଥିବେ। ତ ଇଥିରେ ଆପଣ ଯେତେବେଲେ ଲୋନ୍ ନେଇ ସୁଝବେ, ତ ଆପଣକେ ଯେନ୍ଟା ବାର ବାର କଲ୍ କରାଯିବା। ଯଦି ଲୋନ୍ ନେଇ ସୁଝି ପାରଲେ ଯେନ୍ଟା କି ଆପଣକେ ଚିଠି ପଠାଯିବା, ଆପ୍ଲିକେସନ୍। ତାରପରେ ଯଦି ନେଇ ପାରୁଛ ବେଲେ ପୁଲିସ ଆସବା ଆର୍ ତମକେ ଯେନ୍ଟା କି ଲୋନ୍ କାଁ ହେଲା ନେଇ ସୁଝବାର୍ ବୋଲିକରି କହେବା, ଆରୁ ଯେନ୍ଟା କି ତମର ଉପରେ କିଛି ଆକ୍ସନ୍ ବି ନେବା। କେନ୍ ଯେ କି ରେଜିଷ୍ଟର କଲାଟା ହେ ଭାଇ, ଇଟା କେନ୍ଟା କି ଫୋକଟିଆ ଲୋନ୍ ନେଇସେ କି ଅଲଗା ଦେଶର ଆପ୍ ନେଇସେ ଯେ ତମେ ଖେଦି କରି ଚୁପଚାପ କଟଲେ ଦେମ ଭାବୁଛ। ଇଟା ହଉଛେ ଇଣ୍ଡିଆନ୍ ଆପ୍, ଯେ ଅଲଗା ଦେଶର ଯେନ୍ଟା କି ଲୋନ୍ ଆପ୍ ନେଇସେ, ଚାଇନିଜ୍ ଆପ୍ ମାନେ ଥିସି, ସେନ୍ତି ନେଇସେ। ଆପଣମାନେ ଯେନ୍ଟା କି ପ୍ଲେ ଷ୍ଟୋରରେ ପୁରାପୁରି ତାର ରେଟିଂ ଦେଖିପାରବେ, କାଣା କାଣା ଆପଣଙ୍କର ପରମିସନ୍ ନଉଛେ ଦେଖିପାରବେ, ସବୁ ସେଫ୍ଟି ଅଛେ। ଆପଣଙ୍କର କିଛି ଡାଟା ନେଇ ନେବାର୍, ଯେନ୍ ଯେନ୍ଟା ଦରକାର ସେଟା ହିଁ ନଉଛେ। ଆଉ ଇହାଦେ ବି ଆପଣମାନେ ଲୋନ୍ ନେବାକେ ଚାହୁଁଛନ୍ ବେଲେ ଡିସ୍କ୍ରିପ୍ସନ୍ରେ ମୁଇଁ ସେ ଆପ୍ର ଲିଙ୍କ୍ ଦେଇଦିଛେଁ ଆଉ ଭିଡ଼ିଓ ଦେଇଦିଛେଁ, ଆପଣମାନେ ଦେଖିକରି ଲୋନ୍ ନେଇ ପାରବେ। ତ କେନ୍ତା କରି ଲୋନ୍ ନେବେ, କେନ୍ତା କରି ଯେନ୍ଟା ଆପଣ ଲୋନ୍ ନେଇ ପାରବେ, ସେ ଭିଡ଼ିଓର ଲିଙ୍କ୍ ମୁଇଁ ଦେଇଦିଛେଁ। ତ ଭିଡ଼ିଓ ଷ୍ଟାର୍ଟ କରବାର ଆଗଲେ ମୁଇଁ ଆପଣମାନେ ଗୁଟେ କଥା କହିଦେବାକେ ଚାହୁଁଛେ, ଯେନ୍ ମାନେ ବି ଇହାଦେ ପତେ ଲୋନ୍ ନେଇ ନେବାର ଆର ଏମର୍ଜେନ୍ସି ସମୟରେ ଆପଣକେ ଲୋନ୍ ଦରକାର ପଡ଼ୁଛେ ବେଲେ ଡିସ୍କ୍ରିପ୍ସନ୍ରେ ଭିଡ଼ିଓର ଲିଙ୍କ୍ ଦେଇଦିଛେଁ ଆଉ ସେ ଲୋନ୍ ଆପ୍ର ଲିଙ୍କ୍ ଦେଇଦିଛେଁ, କେନ୍ତା କରି ଆପଣ ଲୋନ୍ ନେଇ ପାରବେ ସେଟା ଆପଣମାନେ ପହେଲା ଦେଖିନଉନ୍। ତ ଇଟା ତ ଥିଲା ସେ ଲୋନ୍ ଆପ୍ ବିଷୟରେ, ତ ଆପଣମାନେ ଜାନିପାରୁଥିବେ। ତ ଯଦି ଆପଣମାନକେ ଭିଡ଼ିଓଟା ଭଲ୍ ଲାଗିଛେ, ଭିଡ଼ିଓକେ ଲାଇକ୍ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଆଉ ଗୋଟେ କଥା, ଯେନ୍ଟା କି ଭିକାରୀ ଆପ୍ ହେ, 500 ଦଉଛେ, 1000 ଦଉଛେ, 2000 ଦଉଛେ, ତ ଭାଇ ଯେନ୍ଟା କି ଏତ୍କି ଏତ୍କିରୁ ହିଁ ଷ୍ଟାର୍ଟ କରବା, ଯେନ୍ଟା କି ଖାଲି ଆପଣଙ୍କର କାଣା ଦେଖୁଛେ, ଆପଣଙ୍କର ପାନ୍ କାର୍ଡ଼ ଆଉ ଆଧାର କାର୍ଡ଼। ତ ଅଧା ତ ଯେନ୍ଟା କି ଆପଣ ବ୍ୟାଙ୍କକେ ବି ଯିବେ, SBI ହୋ କି ଯେନ୍ତି ହୋ, ସେଥିରେ 1 ଟଙ୍କା ଗୋଟେ ବି ନାଇଁ ଦେ। କିଏ ନା ଭିକାରୀ ବ୍ୟାଙ୍କ ହେ, ଆପଣମାନେ ଭାବି ପାରୁଥିବେ। ଜି ଦେଖୁନ୍, ଆଉ ଲୋନ୍ ଗୋଟେ ଦିଥ କହେବେ ତ ଆପଣକେ କେହେନି ବି ଲୋନ୍ ନାଇଁ ଦେ। ଆଉ ଗୋଟେ କଥା କହିଦେବାକେ ଚାହୁଁଛେ, ଇ ଲୋନ୍ ଯେନ୍ ନଉଛନ୍, ଇ ଲୋନ୍ରୁ ସବକର୍ନୁ ଆର୍ ଗୋଟେ ବେଷ୍ଟ ଲୋନ୍ ହଉଛେ, ଯେନ୍ ଆପଣଙ୍କର ଧନଜନ ଆକାଉଣ୍ଟ ଅଛେ, ଜିରୋ ବାଲାନ୍ସ ଆକାଉଣ୍ଟ, ସେଥିରେ ଆପଣ 10,000 ପତେ ଓଭରଡ୍ରାଫ୍ଟ ପଇସା ନେଇ ପାରବେ। ଯେନ୍ ଲଗେ ଖୋଲେ ଥିଲେ ବେଲେ ସେଥିରେ ଯି କରି ଯେନ୍ଟା କି ଆପଣ କହନ୍ ଯେ ଇଥିରେ ମୋକେ ଓଭରଡ୍ରାଫ୍ଟ କରିଦିଅନ୍ 10,000 ଟଙ୍କା, ଇଥିରେ ଯେନ୍ଟା କି ମୁଇଁ ଆର୍ 2-3 ମାସ ଭିତରେ ସୁଝି ଦେବି ନା। ତ ଆପଣ ସେଥିରେ ପଇସାକେ ସେଟା ୟୁଜ୍ କରବେ, ତାରପରେ ସେଟାକେ ସୁଝି ପାରବେ ଜିରୋ ଇଣ୍ଟରେଷ୍ଟ ରେଟ୍ରେ। ତ ଇଟା ହେଇଥିଲା। ତ ଯଦି ଭିଡ଼ିଓଟା ଭଲ୍ ଲାଗିଛେ, ଭିଡ଼ିଓକେ ଲାଇକ୍ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ବେଲ୍ ଆଇକନ୍ ଉପରେ କ୍ଲିକ୍ କରି କରି ଅଲ୍ ନୋଟିଫିକେସନ୍ ଉପରେ କ୍ଲିକ୍ କରିଦିଅ। ଆଜିର୍ ଲାଗି ଏତ୍କି, ଜୁହାର।